Welcome to my channel Shraddha Meher Sambalpuri vlog. ନମସ୍କାର, ଗୁଡ୍ ମର୍ଣ୍ଣିଂ। ଆଜି ଆମେ ନୂଆ ଜିନିଷଟେ ଲଗାମା, ଯେନ୍ଟା କି ଆମେ ଖରା ମାସରେ ଖାଇଥିଲୁ ଲିଚୁ, ତାର୍ ମଞ୍ଜିକେ ମୁଇଁ ଲଗେଇ ଦେଇଥିଲି, ଛୋଟ୍ ଛୋଟ୍ ଚାରା ହେଇଥିଲା। ଆଜି ସେଟାକେ ଆମେ କେନ୍ତା କରି ଲଗାମା, ସେଟା ଆମେ ଦେଖମା। ଆମେ ଇଟାକେ ଲଟା ସବୁ ସଫା କରିକିରି ଭଲ୍ସେ ଗୁଟେ ଖାଲ୍ଟେ କୁଡ଼ିଦେମା। ଆଉ ସେନ ଗୋବର୍ ଖତ୍ ମାଟିକେ ମିକ୍ସ କରିକିରି ଟିକେ ଉଷାସ୍ ଗୋବର୍ ଖତ୍କେ ସବୁଆଡ଼େ ଦେଇଦେମା। ଗୋବର୍ ଖତ୍ ଦେଲା ପରେ ସବୁକେ ମିକ୍ସ କରିଦେମା। ଏବେ ଖତ୍ ମିକ୍ସ କରିକରି ଆମେ ଇନ ଲିଚୁ ଗଛଟା ଲଗେଇଦେମା। ଆଉ ସକାଲୁ ନା ଉଠଲା ପରେ ମାଇଣ୍ଡ ଫ୍ରେଶ୍ ଲାଗ୍ସି। ଇନକେ ଆସିଗଲେ, ପହଞ୍ଚି ଗଲା ପରେ ନା ପୁରା ମାଇଣ୍ଡ ଫ୍ରେଶ୍ ଲାଗିଯାଏସି କି ଗଛ୍ ପତର୍ କେନ୍ତା ହେଇଛେ, କାଣା ହେଇଛେ, ସବୁ ଦେଖବାର୍ ଲାଗି। ଆଉ ଇନର୍ ନେଚୁରାଲ୍ ଯେନ୍ ହାୱା ଥିସି, ଚାରିଆଡ଼େ ଗଛ୍ ପତର୍ ଥିସି, ଚଢ଼େଇମାନେ ସବୁ ଭେରାଇଟିର ଆଏସନ୍, ଦେଖଲେ ସକାଲର୍ ଆବାଜଟା ପୁରା ବହୁତ ବଢ଼ିଆ ଲାଗ୍ସି। ତ ଇନକେ ଆଏସୁଁ ଟାଇମ୍ ପାସ୍ କରବାକେ ବି ଏଥିର୍ଲାଗି ଭଲ୍ ଲାଗ୍ସି। ଲିଚି ଗଛ୍ ଯେନ୍ ଚାରା ବନା ହେଇଥିଲା, ଏବେ ଲଗାମା। ଆଉ ଗଛ୍ ମାନକେ ନା ଭଲ୍ କରି କେୟାର୍ ନେଲେ ଯେ ଗଛ୍ ବି ଭଲ୍ସେ ବଢ଼ସି। ଛୁଆମାନକେ ଯେନ୍ତା କେୟାର୍ କରାହେସି, ଗଛ୍ ମାନକେ ଲଗାଲା ବେଲେ ବି ହେନ୍ତା କେୟାର୍। ଥରେ ମାନେ ଲଗେଇଦେଲା ବେଲେ ତାକେ ସବୁବେଲେ ଯତନ୍ କରି ଦେଖବାର୍ ପଡ଼୍ସି। ତାପରେ ଯେ ଗଛ୍ରେ ଫଲ୍ ଫୁଲା ଆସ୍ବା, ଆଉ ଆମେ ସେଟାକେ ବି ଖାଏମା। ଗଛ୍ର ସାଇଡ଼୍ ସାଇଡ଼୍ ଏନ୍ତା ମାଡ଼ି ଦେଲେ ଗଛ୍ଟା ନେଇ କୁହେନ ବର୍ଷା ହେଇଗଲେ ବି। ତ ଭଲ୍ସେ ଟିକେ ମାଡ଼ି ଦେଇକିରି ତାର୍ ଉପରେ ଫେର୍ ପାନି ଆମେ ଦେଇଦେମା, ଗଛ୍ ଫ୍ରେଶ୍ ବି ରହେବା। ଇ ବଗିଚା ଆମର୍ 2 ବରସ୍ ହେବା ଷ୍ଟାର୍ଟ କରିଛୁଁ ଆମେ। ଇ ମାୟା ଯେନ୍ ଫଲିଛେ, ମାୟା ନା ଆମେ ମଞ୍ଜି ମଗେଇଥିଲୁ ଆମାଜନ୍ରେ, ଆଉ ଆମାଜନ୍ରୁ ଆନିକିରି ମଞ୍ଜି ଆମେ ଘରେ ଚାରା ବନେଇଥିଲୁ। ଆଉ ସେଟାକେ ଯେତେବେଲେ ଗଛ୍ ମାନେ ଗୁଟେ ଗୁଟେ ହାତ୍ର ବାଗି ହେଲା, ଚାରା ନେଇକିରି ଆମେ ନେଇଗଲୁ ବଗିଚାକେ ଆର୍ ଇନ ଆମେ ଲଗେଇଥିଲୁ। ଏଟା ଗୁଟେ ନୂଆ ଭେରାଇଟିର ମାୟା ଏ। ଇ କଲର୍ଟା ତ ଆମେ ନି ଦେଖବାର୍ ଇଆଡ଼େ। ବାକି ଗଛ୍ ଯେତେବେଲେ ଫାର୍ଷ୍ଟ ଷ୍ଟାର୍ଟ ହେଲା ନା, ପତର୍ ଦେଖଲାକେ ଲାଗୁଥିଲା ଇଟା ଗୁଟେ କେନ୍ ଭେରାଇଟି ମାୟା ଗଛ୍, ନାଇଁ ଭଲ୍ ବାହାରବା ବୋଲୁଥିଲୁ। ବାକି ତାର୍ ଟେଷ୍ଟଟା ବହୁତ୍ ଭଲ୍ ଲାଗୁଛେ। ଏବେ ଯେତେବେଲେ ମାୟା ଗୁଟେ ବରସ୍ ଯେତେବେଲେ କମ୍ପ୍ଲିଟ୍ ହେଇଗଲା ଗଛ୍କେ, ଇନୁ ମାୟା ବାହାରବା ଷ୍ଟାର୍ଟ ହେଇଗଲା। ଇଟା ବି ଆମାଜନ୍ରୁ ମଗାଲା ଗଛ୍ ମଞ୍ଜିଟା। ଇଥିର୍ ଟେଷ୍ଟ ବି ବଢ଼ିଆ ଲାଗୁଛେ। ପ୍ରାୟତଃ ଗ୍ରୀନ୍ ଗ୍ରୀନ୍ ଥିସି ଗଛ୍ ସବୁ, ବାକି ଫାର୍ଷ୍ଟ ମେରୁନ୍ ଗଛ୍ଟେ ଆମେ ପାଇଲୁ ଗଛ୍ଟା। ଏବେ ମାୟାଟା ତୁଲମା, ବଢ଼ିଆ ବତରି ଯାଇଛେ, ମିଠା ଲାଗ୍ବା ଲେଖେନ୍ ଲାଗୁଛେ। ଗଛ୍ରେ ଯେନ୍ ମାୟା ଫଲିଛେ ନା, ସେ ଡାହି ଓଜନ୍ର ଲାଗି ଭାଙ୍ଗି ଯିବାର୍ ଉପରେ ଅଛେ। ତିନିଟା ଗୁଟେ ଜାଗାରେ ଥିଲା, ତ ମୁଇଁ ଗୁଟେ ହେଥିର୍ ଜାନିକିରି ତୁଲିଦେଲି, ସେ ଦୁଇଟା ଟିକେ ଭଲ୍ସେ ଗ୍ରୋଥ୍ ହେବା ବୋଲିକିରି। ଆଉ ବି ମାୟା ମାନେ ଅଛେ, ଯେନ୍ଟା ବି କଞ୍ଚା କଞ୍ଚା ହେଇଛେ। ଆଉ ଆମେ ସମସ୍ତେ ଭାବବାର୍ କଥା କି ଗଛ୍ ଗୁଟେ ଗୁଟେ ଲଗାମା, ତାର୍ ଫଲ୍ ଖାଏବା କଥା। ଗଛ୍ ଲଗାଲେ ବହୁତ୍ ଭଲ୍ ଲାଗ୍ସି। ଯେ ଲଗେଇକିରି ତାର୍ ଫଲ୍ ଖାଏଲାନ, ତାକେ ତାର୍ ସ୍ୱାଦ୍ଟା ଜନା ପଡ଼ବା କି ସେ କେନ୍ତା ଲାଗ୍ସି। ଗଛ୍ର ଲଗେଇକିରି ତାର୍ ମେହନତ୍ର ଫଲ୍ ଯେତେବେଲେ ମିଲିଯାଏସି, ବହୁତ୍ ଖୁସ୍ ଲାଗ୍ସି। ଆଉ ଇଟା ମୁଇଁ ନିଜେ ଅନୁଭବ୍ କରିଛେଁ, ହେଥିର୍ ଲାଗି କହୁଛେଁ। ଗଛ୍ ମାନେ ଲଗେଇ ଦେଖବେ। ଓକେ, ରହୁଛେଁ, ଟାଟା। ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।